ହ୍ୟାଲୋ ଗାଇଜ୍, ଗୁଡ୍ ଇଭିନିଂ। ଆଜି ଆପଣଙ୍କୁ ଦେଖେବି, ଇଟା ଆମେ ଯାଇଥିଲୁ ରାଣୀପୁର ଝରିଆଲ, ବଡ଼ ବିରାଟ ଚଟାଣ ଅଛେ, ଆପଣମାନେ ଦେଖିପାରଛନ୍। ଇନେ ପୁରାଣ ବର୍ଣ୍ଣିତ ମହାଭାରତ ଯୁଗର ଅଭିମନ୍ୟୁଙ୍କୁ ଯେନ୍ଟା ଚକ୍ରବ୍ୟୁହ କରାହେଇଥିଲା, ହେନ୍ତାଟା ଗୋଟେ ନକ୍ସା ତିଆରି କରାହେଇଛେ। ଆଉ ମତେ ଚ୍ୟାଲେଞ୍ଜ କରାହେଲା, ମତେ ଇ ଭିତରେ ପଶିକରି ବାହାରବା ଲାଗି। ମତେ ଦେଖିପାରୁଛନ୍, ଇଟା ମୁଇଁ ସେ ଚକ୍ରବ୍ୟୁହ ଜାଲ ଭିତରେ ପଶିଛେଁ ଆଉ ରାସ୍ତା ଖୋଜୁଛେଁ। ଦେଖୁଛନ୍, ଧୀରେ ଧୀରେ ପୁରା ରାସ୍ତା ଯାଇଛେ, ସେ ଯେନେକେ ଯାଉଛେ, ସେନେକେ ଆଉ ଥରେ ଆସବାକେ ପଡ଼ବା। ଏନ୍ତା ହି ହି ବୁଲବାକେ ପଡ଼ବା। ମତେ ସହଯୋଗ କରଛନ୍ ଆମର୍ ସିଡିପିଓ ମ୍ୟାଡ଼ାମ୍ ଆଉ ସାହୁ ଆଜ୍ଞା। ତାପରେ ଆମର୍ ସହିତ ଅଛନ୍ ଟୋଲଟିଆ ଆଜ୍ଞା, ଆଉ ଅଛନ୍ ଆମର୍ ଶାନ୍ତିଲତା ଦିଦି। ବହୁତ ଚେଷ୍ଟା କରା ଚାଲିଛେ ଯେ ଇ ଚକ୍ରବ୍ୟୁହ ଭିତରୁ କେନ୍ତି କରି ବାହାରି ହେବା। ଆପଣମାନେ ଦେଖିପାରୁଛନ୍, ପୁରା ଧ୍ୟାନ ସହ ଚାଲଲେ ଏକା ଇ ଚକ୍ରବ୍ୟୁହ ଭିତରୁ ବାହାରି ହେବା। ଆଉ ଯେନ୍ ରାସ୍ତାରେ ଯାଉଛନ୍, ସେ ରାସ୍ତାକେ ଦ୍ୱିତୀୟ ଥର ନାଇଁ ଯିବାର ଅଛେ। ତ ସେଥିଲାଗି କେନ୍ ରାସ୍ତାକେ ଯାଇଛନ୍, ସେ ରାସ୍ତାକେ ମନେ ରଖବାକେ ପଡ଼ବା। ଆଉ ଧ୍ୟାନ ଦେଇକରି ତାକୁ ମନେ ରଖି ରଖି କରି ଆସବାକେ ପଡ଼ବା। ଇଟା ଆପଣ ଦେଖିପାରୁଛନ୍, ବହୁତ ସମୟ ଲାଗ୍ବା। କାଁ ଯେ କି ଇ ଭିଡ଼ିଓଟା ଲମ୍ବା ହେଇପାରେ, କିନ୍ତୁ ଆପଣମାନେ ଦେଖବାର ନିହାତି ଜରୁରୀ। ଆଉ ଦେଖନ୍, ଇନେକେ ଯେନ୍ମାନେ ନେଇ ଆସଲାର ରାଣୀପୁର ଝରିଆଲ, ଥରେ ବୁଲି ଆସନ୍। ଆଉ ଇ ଯେନ୍ ଜିନିଷ୍ ଦେଖିପାରୁଛନ୍, ଇଟାକୁ ଥରେ ଚାଲି ଚାଲି ଟିକେ ତାର୍ ମଜା ନିଅନ୍। ଇତାର୍ ମଜା ନେଲେ ଆପଣମାନେ ନିଜକୁ ବହୁତ ଖୁସି ଅନୁଭବ କରବେ। କି କାଁ ବୋଲୁଛନ୍? ଇଟା ଦେଖୁଛନ୍ ତ, କେଡ଼େ ବଡ଼ ବିରାଟ ଚଞ୍ଚରା ଉପରେ ଇଟା ମାନେ ତିଆରି ହେଇଛେ। ଆଉ ଅନ୍ୟ ଜିନିଷ୍ ଦେଖେବି, ଇଟା କାହିଁ ସୋମେଶ୍ୱର ରାଜା ଇଟା ତିଆରି କରିଥିଲେ କେଁ, ତାଙ୍କ ରାଣୀ ପଦ୍ମାବତୀଙ୍କର ଉଦ୍ଦେଶ୍ୟରେ। ଆଉ 64 ଯୋଗିନୀ ମନ୍ଦିର ଅଛେ, ଇଟା ବି ଆପଣଙ୍କୁ ଅନ୍ୟ ପାର୍ଟରେ ଦେଖେବି। ଏଇ ଭିଡ଼ିଓଟା ଭଲ୍ ଲାଗଲେ ନିହାତି ଆପଣମାନେ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। ଯେନ୍ମାନେ ଫଲୋ ନି କଲା, ଫଲୋ ନିହାତି।